Presenting sponsor. It tastes best only with Best Drop cooking oil. ଆଜଠାନୁ କଳାହାଣ୍ଡିର 207ଟା ମଣ୍ଡିନୁ ମୂଲ ହେଲା ଧାନ ଘିନା। ଜିଲ୍ଲାନୁ 31 ଲାଖ କୁଇଣ୍ଟାଲ ଧାନ ଘିନବାର କେ ଟାର୍ଗେଟ। ସିଆଡ଼େ ଆଏବାର 19 ତାରିଖନୁ କୁଚିଣ୍ଡାନେ ମୂଲ ହେବା ଋତୁ ଧାନ ଘିନା। ଆଏବାର 18 ତାରିଖନୁ ଟିଟଲାଗଡ଼ନେ ମୂଲ ହେବା କପା ମଣ୍ଡି। ପହେଲା ଥର ଲାଗି କପା ମଣ୍ଡି ଖୁଲବାର କେ ନେଇଛେ ନିଷ୍ପତ୍ତି ପ୍ରଶାସନ। ଆରଏମସିନେ କପା ଘିନା ବିକା କରିପାରବେ ଚାଷୀ। ବଲାଙ୍ଗୀର ଜିଲ୍ଲା ଲେବର ଅଫିସ ଆଗାଡ଼େ ଲେବରମାନଙ୍କର ଆନ୍ଦୋଳନ। ଦାଦନ ସର୍ଦ୍ଦାର ଆର୍ ବିଭାଗୀୟ ଅଧିକାରୀଙ୍କର ସଲାସୁତରାନେ ଦୁର୍ନୀତି ଚାଲିଥିବାର ଅଭିଯୋଗ। କଡ଼ା କାର୍ଯ୍ୟାନୁଷ୍ଠାନ ଦାବି କଲେ ଶ୍ରମିକ। କଳାହାଣ୍ଡି ଜିଲ୍ଲା ଶ୍ରୀପୁର ଗାଁନେ ହାତୀ ଆତଙ୍କ। ହେକ୍ଟର ହେକ୍ଟର ଫସଲ ବରବାଦ କରିଦେଲେ ଦୁଇଟା ହାତୀ। ଖେଦବାର ଲାଗି ଚେଷ୍ଟା ଚଲେଇଛେ ବନ ବିଭାଗ। ସିଆଡ଼େ ନୂଆପଡ଼ା ଜିଲ୍ଲା ମାଠିଆପଦର ଗାଁ ପାସେ 22 ଟିକିଆ ଜଙ୍ଗଲି ହାତୀ ପଲ ବୁଲୁଥିବାର ସୂଚନା। ଆର୍ ମେହେର ସମ୍ପ୍ରଦାୟ ନିଆରା ଦିଆଲି ପରବ। ମଙ୍ଗାସାଲନେ ବିଶ୍ୱକର୍ମା ପୂଜା କରି ବେଲବୁଡ଼ା ପିତୃପୁରୁଷକୁ କଲେ ପୂଜା। ଗାଁ ଶୋଭାଯାତ୍ରାନେ ସାମିଲ ହେଲେ ଛୁଆନୁ ବୁଢ଼ା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଆଜ ନଜର ପକାମା ପୂରା ଖବର ଉପରେ। ପହେଲା ଥର କରି ଟିଟଲାଗଡ଼ନେ ମୂଲ ହେବାର କେ ଯାଉଛେ କପା ମଣ୍ଡି। କଣ୍ଟାବାଞ୍ଜିନେ ଗୁଟେ ମଣ୍ଡି ଥିବାର ବେଲେ ଆଏବାର 18 ତାରିଖନୁ ଟିଟଲାଗଡ଼ନେ ଭିଲ୍ ମୂଲ ହେବା କପା ମଣ୍ଡି। ବଲାଙ୍ଗୀର ଆର୍ କଳାହାଣ୍ଡି ଜିଲ୍ଲାର ଭିନ୍ ଭିନ୍ ଜାଗାନେ ଭଲ୍ କପା ଚାଷ ହେଇଥାଏସି, ହେଲେ କପା ବିକବାର ଲାଗି ବଜାର ବ୍ୟବସ୍ଥା ନାଇଁ ଥିବାନୁ ଚାଷୀ ଅଭାବୀ ବିକ୍ରିର ଶିକାର ହେଉଥିବାର ବାରମ୍ବାର ଅଭିଯୋଗ ହେଇ ଆସୁଥିଲା। ଏନ୍ତା କି କମ୍ ପଇସାନେ ଦଲାଲମାନକୁ କପା ବିକି ଦେବାର ଲାଗି ଭିଲ୍ ବାଧ୍ୟ ହେଉଥିଲେ ଚାଷୀ। ବଡ଼ା ଦିନ ଉତାରୁ ଇହାଦେ ରାଜ୍ୟ ସରକାର ଆର୍ ଜିଲ୍ଲା ପ୍ରଶାସନ ମିଶି କପା ଚାଷୀଙ୍କର ଦାବି ପୂରା କରିଛନ୍। ଆଏବାର 18 ତାରିଖନୁ ଟିଟଲାଗଡ଼ ନିୟନ୍ତ୍ରିତ ବଜାର କମିଟି ଆଗାଡ଼େ କପା ଘିନା ବିକା କରିହେବା ବୋଲି କହିଛନ୍ ସବ୍ କଲେକ୍ଟର ସୋମେଶ ଉପାଧ୍ୟାୟ। ରାଜ୍ୟ ସରକାର ଆର୍ ଜିଲ୍ଲା ପ୍ରଶାସନର ଏ ନିଷ୍ପତ୍ତିକେ ସ୍ୱାଗତ କରିଛନ୍ ଚାଷୀ ସଂଘ। ବିଶେଷ କଥା ହେଲା ଯେ ଆମର ଅଞ୍ଚଳରେ ଏବେ ବହୁତ ପରିମାଣରେ ତାମାନେ କପା ଚାଷ ହଉଛେ। ଆଉ ଇ କପା ଚାଷର ତାମାନେ ଲୋକମାନେ ଠିକ୍ ଭାବରେ ତାମାନେ ରେଟ୍ ନାଇଁ ପାଇପାରୁଥାଇ। ଆଉ ଇନେ ଯେତେବେଲେ କପା ମଣ୍ଡି ଖୁଲବା, ମୁଇଁ ଭାବୁଛେ ସମସ୍ତେ ତାମାନେ ଚାଷୀମାନେ ରେଟ୍ ପାଇପାରବେ। ଆଉ ସମସ୍ତ ଚାଷୀ ଭାଇମାନଙ୍କୁ ବି ମୁଇଁ ଅନୁରୋଧ କରୁଛେ, ସେମାନେ ଆସିକିରି କପା ମଣ୍ଡିରେ ତାଙ୍କର କପା ସେମାନେ ବିକୁନ୍। ଟିଟଲାଗଡ଼ରେ ଏ ବର୍ଷ ପ୍ରଥମ ଥର କଲେକ୍ଟର ସାର୍ଙ୍କ ନିର୍ଦ୍ଦେଶ କ୍ରମେ କପା ପ୍ରୋକ୍ୟୁରମେଣ୍ଟ ପାଇଁ ଗୋଟେ ବ୍ୟବସ୍ଥା କରାଯିବ। 18 ତାରିଖରୁ ସେଇ ମଣ୍ଡି ଆରମ୍ଭ ହେବ। ମକା ପାଇଁ ବି ଆମେ ଚେଷ୍ଟା କରୁଛୁ ଯେ ମଣ୍ଡି ଆରମ୍ଭ କରାଯାଉ। କଳାହାଣ୍ଡି ଜିଲ୍ଲାନେ ଧାନ ଘିନା ମୂଲ ହେଇଛେ। ଧରମଗଡ଼ ସବ୍ କଲେକ୍ଟର ଦିବାକର ଟିଏମ୍ ଆର୍ ଜିଲ୍ଲା ଯୋଗାଣ ଅଧିକାରୀ ସୁରେଶ ପାଣିଗ୍ରାହୀ ବାନେର ପ୍ରାଥମିକ ସେବା ସମିତି ଖଲିଆଉଟା ଧାନ ମଣ୍ଡିକେ ଉଦ୍ଘାଟନ କରିଛନ୍। ପହେଲା ଚାଷୀ ହିସାବେ ମହିଲା ଚାଷୀ କେ ବିଜୟଲକ୍ଷ୍ମୀ 77 କୁଇଣ୍ଟାଲ ଧାନ ବିକିଛନ୍। ଇ ବରଷ 31 ଲାଖ କୁଇଣ୍ଟାଲ ବିକବାର ଟାର୍ଗେଟ ରହିଛେ। ପହେଲା ଖେପେ 24 ଲାଖ କୁଇଣ୍ଟାଲ ଧାନ ବିକାଯିବା। ମୋଟ 207 ମଣ୍ଡିନୁ ଧାନ ଘିନା ବିକା ମୂଲ ହେଇଛେ। ମୁଁ ଇଟା ମଣ୍ଡିରେ ଧାନ 300 ପ୍ୟାକେଟ୍ ଆଣିଛେଁ। ତା ପ୍ରତିବର୍ଷ ମୁଇଁ ଆଣିକିରି ବିକୁଛେଁ। ଭଲ ଏଟା ସବୁ ସୁବିଧା ଅଛି ଏଠି। ମୁଁ ଏଟା ଖୁସିରେ ଅଛେଁ ଆଜ୍ଞା। ଆଉ ସବୁ ବ୍ୟବସ୍ଥା ଠିକ୍ କରିଛନ୍ ଏଇନା। ପ୍ୟାଡି ପ୍ରୋକ୍ୟୁରମେଣ୍ଟ ଶୁରୁ ହେଇଯାଇଛି। ଚାଷୀମାନେ ଆମର ଅନ୍ନଦାତା ଅଛନ୍ତି, ସେଥିପାଇଁ ମୁଁ ସବୁ ପ୍ୟାକ୍ସରୁ ଇନଫ୍ରାଷ୍ଟ୍ରକ୍ଚର ରେଡ଼ି କରିଛୁ। ଆମର ACS ଅଛନ୍ତି, ARCS ଅଛନ୍ତି, ଆମର RMC staff ଅଛନ୍ତି, ପ୍ୟାକ୍ସ ସେକ୍ରେଟାରୀ ଅଛନ୍ତି। ସବୁମାନେ ଚାଷୀ ପାଇଁ ସବୁ ସୁବିଧା କରିଛନ୍ତି। ଗୋଟେ ରେଷ୍ଟ ସେଡ୍ ହଉ, ଗୋଟେ ପିଇବା ପାନି ହଉ, ସବୁ ସୁବିଧା କରିଛନ୍ତି। ଡିଷ୍ଟ୍ରିବ୍ୟୁସନ୍ ହେଇଛେ। କେତେଟା ସେଣ୍ଟର କରାହେଇଛି? ଆମର 74 ପ୍ୟାକ୍ସ କିଣିବେ ଟୋଟାଲ ଡିଷ୍ଟ୍ରିକ୍ଟରେ, ଆଉ WSHG 34 କିଣିବେ। ଏନ୍ତେ ଆମର ସେଣ୍ଟର ହେଇଛେ 207ଟା। 207ଟା ପରଚେଜ୍ ସେଣ୍ଟରରେ 74 ପ୍ୟାକ୍ସ କିଣିବେ ଆଉ 35 WSHG କିଣିବେ ଥ୍ରୁ ଆଉଟ୍ the district. ଏବାର 19 ତାରିଖନୁ ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ଖରିଫ ଧାନ ଘିନା ମୂଲ ହେବା। ଚାଷୀ କେନ୍ତା ସୁବିଧାନେ ଧାନ ଘିନା ବିକା କରିପାରବେ, ତାର ପ୍ରସ୍ତୁତି ମିଟିଂ କୁଚିଣ୍ଡା ନିୟନ୍ତ୍ରିତ ବଜାର କମିଟିନେ ହେଇଥିଲା। ଇ ବରଷ ସକାଲର 7 ବଜାନୁ 12 ବଜା ତକ୍ 47ଟା ମଣ୍ଡିନେ ନଅଟା ଲ୍ୟାମ୍ପ ଆର୍ 15ଟା ମହିଲା SHG ଧାନ ଘିନି ପାରବେ। ଟୋକନ ମିଲବାର 30 ଦିନ ଭିତରେ ଧାନ ବିକି ପାରବେ ଆର୍ ଏକା ସାଙ୍ଗେ 75 କୁଇଣ୍ଟାଲ ଧାନ ଲାଗି ଟୋକନ ମିଲବା ବୋଲି ମିଟିଂରେ ନିଷ୍ପତ୍ତି ହେଇଛେ। ସାଧାରଣ ଧାନ କୁଇଣ୍ଟାଲ ପିଛା 1868 ଟଙ୍କା ଆର୍ ଏ ଗ୍ରେଡ୍ ଧାନ କୁଇଣ୍ଟାଲ ପିଛା 1888 ଟଙ୍କା ରହିଛେ। ସେନ୍ତା ଏକର ପିଛା ଜଲସେଚିତ ଜମି ଲାଗି 19 ଆର୍ ଅଣଜଲସେଚିତ ଜମି ଲାଗି 13 କୁଇଣ୍ଟାଲ ଧାନ ଚାଷୀ ବିକି ପାରବେ। ଆରଏମସି ସମ୍ପାଦକର ଅଧ୍ୟକ୍ଷତାନେ ଧାନ ଘିନା ବିକା ଉପରେ ଗୁଟେ ଟ୍ରେନିଂ ଭିଲ୍ ହେଇଛେ। ଇଦିନେ ଏସସି, ଏସଓ, ଏଆରସିଏସ୍, ଏମଆଇ ଆର୍ ମାଷ୍ଟର ଟ୍ରେନରଙ୍କର ଉପସ୍ଥିତିନେ ଚାରଟା ଲ୍ୟାମ୍ପ, ସାତଟା ଏସଏଚଜି ଗ୍ରୁପ ଆର୍ ଶତାଧିକ ଚାଷୀ ମିଟିଂନେ ସାମିଲ ଥିଲେ। 19/11/2020 ଠାରୁ ଆମର କୁଚିଣ୍ଡା ସବ୍ ଡିଭିଜନରେ 47 ଗୋଟି କ୍ରୟ କେନ୍ଦ୍ର ଦ୍ୱାରା ଧାନ କ୍ରୟ କରାଯିବ। ଟେମ୍ପୋରାରୀ ମଣ୍ଡିକୁ ଆମେ ସମସ୍ତ ଜିନିଷ, ମାନେ grading equipments along with tarpaulin, electrification, drinking water, rest shed ସବୁ ଆମ ଟେଣ୍ଟ ମାଧ୍ୟମରେ ସମସ୍ତଙ୍କୁ ପ୍ରୋଭାଇଡ଼ କରାଯିବ। ପ୍ରଶିକ୍ଷଣ ଶିବିରରେ ଆରଏମସି ମାଧ୍ୟମରେ ତାଙ୍କୁ ପ୍ରଶିକ୍ଷଣ ଦିଆଯାଇଥିଲା। ଧାନର ମାନ ଉପରେ, କେମିତି ପି ପାସ୍ ଉପରେ ଧାନ ବିକ୍ରି କରିପାରିବେ, ସେ ବାବଦରେ ଦିଆଯାଇଥିଲା। ଚାଷୀମାନେ ସଫାସୁତୁରା କରିକି ଧାନ ତାଙ୍କର ଯେଉଁ ଗାଇଡ଼ଲାଇନ୍ ଅନୁସାରେ ଯେତିକି FAQ ମାନର ଧାନ ଆଣିକି କୁଇଣ୍ଟାଲ ପିଛା 1868 ଟଙ୍କା ଆମର କମନ୍ ପ୍ୟାଡି, ଆଉ ଗ୍ରେଡ୍ Aଟା ହେଉଛି 1888 ଟଙ୍କା ଦରରେ ବିକ୍ରି କରିବା ପାଇଁ ଆମେ ତାଙ୍କୁ କହିବୁ। ହେମା ଅଲଗା ଖବରକେ। ଫି ବଛର କାମ ବୁତା ଅଭାବନୁ ବଲାଙ୍ଗୀର ଜିଲ୍ଲାନୁ ଲାଖ ଲାଖ ଲୋକ୍ ବାହାର ରାଇଜକେ ଦାଦନ ଖଟି ଯାଏସନ୍। ଏନ୍ତା ବେଆଇନ ଦାଦନ ଚାଲାଣ ଅଟକାବା ଲାଗି ସରକାରଙ୍କର ରହିଛେ କେତନି କେତେ ଯୋଜନା। ହେଲେ ଦାଦନ ସର୍ଦ୍ଦାର ଆର୍ ବିଭାଗୀୟ ଅଧିକାରୀମାନଙ୍କର ସଲା ସୁତରାନେ ଯୋଜନା ଲାଭ ପାଇ ନାଇଁ ପାରୁଥିବାର ଗରିବ ଶ୍ରମିକମାନେ ଅଭିଯୋଗ କରିଛନ୍। ଯାହାର ଲାଗି ଇଟାଭାଟି ମାଲିକ ଆର୍ ଦାଦନ ସର୍ଦ୍ଦାରର ନିର୍ଯାତନାକେ ଖାତିର ନାଇଁ କରି ଦାଦନ ଖଟବାରକେ ଯିବାର ଲାଗି ବାଧ୍ୟ ହଉଛନ୍ ଇ ଲେବରମାନେ। ଶ୍ରମିକମାନଙ୍କୁ ଉଚିତ ନ୍ୟାୟ ପ୍ରଦାନ ଆମର ଦାବି। ଆମର ଦାବି। ଜିଲ୍ଲା ଲେବର ଅଫିସ ଆଗାଡ଼େ ଆନ୍ଦୋଳନ। ନାରାବାଜି ଆର୍ ସ୍ଲୋଗାନ ଦେଇ ନିଜର ହକ୍ ମାଗୁଛନ୍ ଲେବର। ବଲାଙ୍ଗୀର ଜିଲ୍ଲା ବେଲପଡ଼ା ବ୍ଲକ ମଧ୍ୟପୁର ପଞ୍ଚାୟତର ଦାଦନ ଶ୍ରମିକର ଏନ୍ତା ଅବସ୍ଥା। ବରଷ ବରଷ ଧରି ବାହାର ରାଇଜକେ ଦାଦନ ଖଟି ଯାଉଥିଲେ ଭିଲ୍ ଇବ୍ ତକ ନୁହେଁ ମିଲେ ଲେବର କାର୍ଡ। ଫି ବଛର ଲେବର କାର୍ଡ କରେଇ ଦେମି କହି ଇମାନକୁ ବାହାର ରାଇଜକେ ଚାଲାଣ କରୁଛେ ଦାଦନ ସର୍ଦ୍ଦାର। ହେଲେ ସର୍ଦ୍ଦାର ସୁଶାନ୍ତ ପାତ୍ର ଶହ ଶହ ଶ୍ରମିକର ଲେବର କାର୍ଡ ଆନି ନିଜର ପାସେ ରଖି ଟଙ୍କା ଲୁଟ୍ କରୁଥିବାର ଅଭିଯୋଗ ହେଇଛେ। ଶ୍ରମିକମାନକର ସବୁ ଡକୁମେଣ୍ଟକେ ନିଜର ପାସେ ବନ୍ଧା ରଖିଛେ ଦାଦନ ସର୍ଦ୍ଦାର। ବିଭାଗୀୟ ଅଧିକାରୀମାନକର ସାଙ୍ଗେ ମିଶି ଭିନ୍ ଭିନ୍ ଯୋଜନାନୁ ଟଙ୍କା ହଡ଼ପୁଥିବାର ଅଭିଯୋଗ ଆନିଛନ୍ ଲେବର। ତଦନ୍ତ କରି ଦୋଷୀମାନକର ବିରୋଧନେ କଡ଼ା କାର୍ଯ୍ୟାନୁଷ୍ଠାନ ନେବାର ଲାଗି ଦାବି କରିଛନ୍ ଶ୍ରମିକମାନେ। 6-7 ବରଷ ଗଲେ ଲେବର କାର୍ଡ ହେଇଯାଏସି କିନି, ଇଟ୍ ଗଡ଼ି ଗଲେ। ବେଲେ ଏସାନ୍ ଲୋକ୍ ପଏସା ମାନେ ପାଇଗଲେ ନା, ଆମକେ ଲେବର କାର୍ଡ ବି ନି ଆର୍ ସେ ପଏସା ପତର ବି ନି। ସର୍ଦାର ଏସୁ ଦେମି, ପରକେ ଦେମି, ପରହିଆରକେ ଦେମି, ହେନ୍ତା ବଲି ବଲି ଆମକେ ହେନ୍ତା କରି ନେଇଛେ। ସୁଶାନ୍ତ ପାତ୍ର, ସେ ନେଇଛେ କାର୍ଡକେ। ସେ କାର୍ଡ ନେବାର ଯୁଗରୁ ଆମେ ବହୁତ ଅସୁବିଧା ହେଇଛୁଁ। ଆମର ସରକାରୀ ସୁବିଧା ଯେନ୍ଟା ପାଇବାର କଥା କିଛି ନି ମିଲି ପାରବାର୍। ଆମେ ଯେ ଦାଦନ ଖଟି ଯାଉଛୁଁ, ଆମର ବହୁତ ଗରିବ ପରିବାର ଲୋକମାନେ ଅଛୁଁ। ବଲାଙ୍ଗୀର ଜିଲ୍ଲାର ଦାଦନ ଚାଲାଣ ଅଟକାବା ଲାଗି ସ୍ପେଶାଲ ଫଣ୍ଡ କରି ଯୋଜନା ପ୍ରସ୍ତୁତ ହେବାର ସାଙ୍ଗେ ଗାଁ ମାନକେ ମନରେଗା ଯୋଜନାନେ କାମ ଯୋଗେଇ ଦେବା ଲାଗି ନିର୍ଦ୍ଦେଶ ରହିଛେ। ହେଲେ ମନରେଗାନେ ଦୁର୍ନୀତି ଲାଗି କେନେ ଲେବର ମାନକୁ କାମ ନାଇଁ ମିଲବାର ତ ଆର୍ କେନ୍ଠାନେ କାମ କରି ଭିଲ୍ ନିଜର ମେହନତର ଟଙ୍କା ନାଇଁ ପାଇବାରକେ ଲେବର ମାନେ। ଖାଲି ସେତ୍କି ନାଇଁ ସେ, ତୁରେକେଲା ବ୍ଲକ କମେଇମୁଣ୍ଡା ଗାଁନୁ ବାହାର ରାଇଜକେ ଦାଦନ ଖଟି ଯାଇଥିବା ଲେବର ମାନକର ବାବଦେ କେନ୍ସି ସୋରସବର ଭିଲ୍ ନାଇଁ ରଖି ପ୍ରଶାସନ। ସେଡ଼େ ସରକାରୀ କର୍ମଚାରୀ ଆର୍ ଦଲାଲ ଲାଖ ଲାଖ ଟଙ୍କା ଘପଲାତି କରୁଥିବାର ଅଭିଯୋଗ ହେଇଛେ। ଲେବର ମାନକର ଟଙ୍କା ହଡ଼ପ କରୁଥିବାର ସବୁ ଦୋଷୀଙ୍କର ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ନେବାରକେ ସାଧାରଣନେ ଦାବି ହେଉଛେ। ଆରୁ ଆଡ଼େ ଇ ବାବଦେ କେନ୍ସି ପ୍ରତିକ୍ରିୟା ଦେବାରକେ ମନା କରିଦେଇଛନ୍ ଜିଲ୍ଲା ଲେବର ଅଫିସର ଆର୍ ଅଲଗା ପ୍ରଶାସନିକ ଅଧିକାରୀ। ପ୍ରତ୍ୟେକ ବର୍ଷ ଦାଦନ ଖଟି ଯାଉଛନ୍ ଆଜ୍ଞା। ଇହାଦେ ବି ବର୍ତ୍ତମାନ ଆମର ପଡ଼ାରେ ନିକେ 35 ଜଣ ଗଲେନ। ଆର୍ କାଣା ହଉଛେ ଆଜ୍ଞା, କରୋନାରୁ ଗଲା ବର୍ଷ ବି ଯାଇଥିଲେ, କରୋନା କ୍ୱାରେଣ୍ଟାଇନ୍ ସେଣ୍ଟରରେ ବି ରହେଲେ। ତାରୁ ଆର୍ ଆସ୍ଲେ ବି କୌଣସି ସରକାର କିଛି ସୁବିଧା ଫୁବିଧା କିଛି ନାଇଁ ଦେଲା କେନେ, ଇହାଦେ ବି ଆର୍ ପଲାଲେନ। ଅଫିସର ମାନେ ଆରୁ ଦାଦନ ସର୍ଦାର ଆର୍ ଦଲାଲ ମାନେ ମିଶିକରି ଇମାନକୁ ଶୋଷିତ କରୁଛନ୍, ଟଙ୍କା ପଇସା ଆଦାୟ ହଉଛେ, ବହୁତ ବଡ଼ ଗୁଟେ ଦୁର୍ନୀତି ଚାଲିଛେ ଲେବର କାର୍ଡ ନାଁରେ। ଆଉ ଇତାର ଉପଯୁକ୍ତ ତଦନ୍ତ ହଉ, ଆଉ ଦୋଷୀ ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯାଉ। ଆର୍ ଯେନ୍ ଯେନ୍ ମାନେ ପଇସା ଖାଉଛନ୍ ଆର୍ ଯେନ୍ ଯେନ୍ ମାନେ ଲେବର କାର୍ଡକେ ହଡ଼ପ କରିଛନ୍, ଯେନ୍ ଯେନ୍ ସର୍ଦାର ଏଥିରେ ସମ୍ପୃକ୍ତ ଅଛନ୍, ସେଇ ସର୍ଦାର ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହଉ ବୋଲିକରି ଆମେ ଦାବି କରୁଛୁଁ। ଶ୍ରମିକମାନଙ୍କର କଲ୍ୟାଣ ଲାଗି ଶହ ଶହ ଯୋଜନା, ହେଲେ ଇନ ବାଟବଣା ହେଉଛେ ଯୋଜନା ଆର୍ ବାଟମାରଣା ହେଉଛେ ଟଙ୍କା, ଯେନ୍ଥିର୍ ଲାଗି ହତାଶ ଶ୍ରମିକ ଆର୍ ବିନ୍ଦାସ ସର୍ଦାର ଆର୍ ସରକାରୀ ବାବୁ। କଣ୍ଟାବାଞ୍ଜିନୁ ଅନ୍ତିମ, ବଲାଙ୍ଗୀରନୁ କ୍ୟାମେରା ପର୍ସନ କୋଣାର୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଜଙ୍ଗଲ ଛାଡ଼ି ଗାଁ ମୁହାଁ ହାତୀ। କଳାହାଣ୍ଡି ଜିଲ୍ଲା ନର୍ଲା ବ୍ଲକ ଶ୍ରୀପୁର ଗାଁନେ ହାତୀ ଆତଙ୍କ। ଆଜି ସକାଲୁ ଦୁଇଟା ହାତୀ ଆସି ବହୁତଟେ ଫସଲ ବର୍ବାଦ କରି ଦେଇଛନ୍। ଇଥିଲାଗି ଲୋକମାନେ ଡରି କରି ଅଛନ୍। ସ୍ଥାନୀୟ ଲୋକମାନେ ହାତୀକେ ଖେଦବା ଲାଗି ଚେଷ୍ଟା ଚଲେଇଛନ୍। ବନ ବିଭାଗ କର୍ମଚାରୀ ଭିଲ୍ ଘଟଣା ଜାଗାନେ ପହଞ୍ଚି ହାତୀକେ ଖେଦବାନେ ଲାଗିଛନ୍। ଆର ଆଡ଼େ ହାତୀ ଦେଖବାରକେ ସ୍ଥାନୀୟ ଲୋକମାନଙ୍କର ଭିଡ଼ ଭିଲ୍ ଜମୁଛେ। ସିଆଡ଼େ ନୂଆପଡ଼ା ଜିଲ୍ଲା ମାଠିଆପଦର ଗାଁ ପାସେ ଜଙ୍ଗଲି ହାତୀ ବୁଲୁଥିବାର ସୂଚନା ରହିଛେ। ପାସେ ଥିବାର ପାହାଡ଼ ଉପରେ ହାତୀ ପଲ୍ ଥିବାର ସୂଚନା ଦେଇଛେ କୋମନା ବନ ବିଭାଗ। 22 ଟିକିଆ ହାତୀ ପଲ୍ ସେ ଆଖର ପାଖର ଅଞ୍ଚଳନେ ବୁଲୁଥିବାର ଜଣାପଡ଼ିଛେ। ଗାଁ ପାସେ ହାତୀ ଥିବା ନେଇକରି ମାଇକ୍ ଥି ସଚେତନ କରେଇଛେ ବନ ବିଭାଗ। ଭୋରନୁ ଆର୍ ବେଲବୁଡ଼ା ଲୁକେ ଜଙ୍ଗଲ ପାସେ ଥିବାର ଚାଷ ଜମିକେ ନାଇଁ ଯିବାରକେ ଭି ଅନୁରୋଧ କରାହଉଛେ। ହାତୀର ସୁରକ୍ଷା ଲାଗି ବନ ବିଭାଗର ଏଲିଫେଣ୍ଟ ସ୍କ୍ୱାଡ୍ ନିୟୋଜିତ ଅଛନ୍। ବରଗଡ଼ନେ ଗୁଟେ ରୋଡ ଆକ୍ସିଡେଣ୍ଟ ଥି ତିନ୍ ଝନକର ଜୀବନ ଯାଇଛେ। ଗଲାକାଲି ରାତିନେ ବରଗଡ଼ ବଲାଙ୍ଗୀର ରାସ୍ତା ସରସରା ପାସେ ଅଟୋ ଟ୍ରକ୍ ମୁହାଁମୁହିଁ ଧକ୍କା ହେବାନୁ ଆକ୍ସିଡେଣ୍ଟ ହେଇଥିଲା। ଦୁର୍ଘଟଣାନେ ଡ୍ରାଇଭରକର ସାଙ୍ଗେ ଅଟୋନେ ଥିବାର ତିନ୍ ଝନକର ଜୀବନ ଯାଇଛେ। ସେମାନେ ସବୁ କେନ୍ ଏରିଆର ଆନ୍, ସେ ବାବଦେ କିଛି ଜନା ନୁହେଁ ପଡ଼େ। ଘଟଣା ଜାଗାନେ ପୁଲିସ ପହଞ୍ଚି ଟ୍ରକ୍‌କେ ଅଟକ ରଖି ତଦନ୍ତ ଜାରି ରଖିଛେ। ଦିନକେ ଦିନ ଲୋକ ସଂଖ୍ୟା ବଢ଼ବାର ସାଙ୍ଗେ ଟିଟଲାଗଡ଼ ସହରେ ବଢ଼ି ଚାଲିଛେ ଟ୍ରାଫିକ ସମସ୍ୟା, ଯାହା ଲାଗି ଫି ଦିନ ଛୋଟ ବଡ଼ ଆକ୍ସିଡେଣ୍ଟ ଖବର ସାମନାକେ ଆସୁଛେ। ସହର ଭିତରେ ଓଜନିଆ ଗାଡ଼ି ମଟର ଯାଆସ କରବାରକେ ପ୍ରଶାସନ ତରଫୁ ମନା ହେଇଛେ ସତ୍, ହେଲେ କେହି ମାନୁ ନାଇଁ ଥିବାର ଅଭିଯୋଗ ହେଇଛେ। ଏନ୍ତା ଅବସ୍ଥା ଉତାରୁ କେହି ନିର୍ଦ୍ଦେଶନାମାକେ ଜାରି କରି ତୁନ ପଡ଼ିଛେ ପ୍ରଶାସନ, ଯାହାର ଲାଗି ଜଲଦି ଟ୍ରାଫିକ ସମସ୍ୟାର ସମାଧାନ ଲାଗି ସାଧାରଣରେ ଦାବି ହଉଛେ। ରୋଡ ଉପରେ ଏକା ପାର କରୁଛନ୍ ଗାଡ଼ି। ଭି ଭାଁ କରି ଗାଡ଼ି ମଟର ଯା ଆସ କରୁଛେ ଏନ୍ତା ପତଲା ରାସ୍ତା ମାନକର ଉପରେ। ଖାଲି ଯେ ଛୋଟ ଛୋଟ ଗାଡ଼ି ନାଇଁ ସେ, ବଡ଼ ବଡ଼ ମାଲବୁହା ଗାଡ଼ି ଭିଲ୍ ସହର ଭିତର ଦେଇକରି ଫି ଦିନ ଯାଉଛନ୍। ଖାଲି ସେତ୍କି ନାଇଁ ସେ, ଏନ୍ତା ମାଲବୁହା ଗାଡ଼ିନୁ ସାମାନ ଉତରା ଚଢ଼ା ଲାଗି ଘଣ୍ଟା ଘଣ୍ଟା ଧରି ଗାଡ଼ି ମଟର ରାସ୍ତା ଉପରେ ଜାମ୍ ହେଉଛେ, ଯାହାର ଲାଗି ଟିଟଲାଗଡ଼ ସହରର ଟ୍ରାଫିକ ସମସ୍ୟା ଇହାଦେ ନାକେ ଦମ୍ କରିଛେ। ସହରର ରାସ୍ତାମାନେ ଛୋଟ ଛୋଟ ଥିବାର ବେଲକେ ଫି ଦିନ ଏନ୍ତା ଉଜନିଆ ଗାଡ଼ି ସହର ଭିତରକେ ମନିଚ୍ଛା ଆସୁଥିବାରନୁ ଆକ୍ସିଡେଣ୍ଟ ଭିଲ୍ ବଢ଼ି ଚାଲିଛେ, ଯାହାର ଲାଗି ଟ୍ରାଫିକ ସମସ୍ୟାର ସମାଧାନ ଲାଗି ଦାବି କରୁଛନ୍ ସହରବାସୀ। ର ଅର୍ଡରଟା ମତେ ଲାଗୁଛେ କେବଳ ଖାଲି ଧୂଆଁ ବାଣ ଆଏ, କାରଣ ଲୋକ୍ କିଏ ଖାତିର କଲା ବାଗି ମତେ ନାଇଁ ଲାଗ୍ବାର୍। କାରଣ ଦିନ ବେଲେ ଆଗରୁ ତ ଯେତେ ଟିଟଲାଗଡ଼ର ଲୋକ ସଂଖ୍ୟା ଯେତ୍କି ଥିଲା, ବର୍ତ୍ତମାନ ବହୁତ ବଢ଼ି ଯାଇଛେ। ଆଉ ସେ ହିସାବରେ ରାସ୍ତାଘାଟ ଚଉଡ଼ା ନାଇଁ। ଟିଟଲାଗଡ଼ର ଟ୍ରାଫିକ୍ ସମସ୍ୟା ଦେଖୁନ୍, ବହୁତ ବଦତର ଅଛେ କହେବାକେ ଗଲେ। ଗୋଟେ ଆମ୍ବୁଲାନ୍ସଟେ ବି ଯଦି ନିକେ ଚାହୁଁଛେ ବୋଲେ ପାସ୍ କରି ନାଇଁ ପାରବାର୍, ଏତେ ଟ୍ରାଫିକ୍ ଜାମ୍ ହଉଛେ। ସିଆଡ଼େ ଉଠା ଦୁକାନନୁ ଜିନିଷ୍ ପତର ଘିନା ବିକା କରବାର୍ ଲାଗି ଗାଡ଼ି ମଟର ସବୁ ରାସ୍ତା ଉପରେ ପାର କରୁଛନ୍ ଲୁକେ, ଯେନ୍ଟା କି ସମସ୍ୟାକେ ଦୁଇଗୁନା କରିଦେଉଛେ। ଅବଶ୍ୟ ପ୍ରଶାସନ ସହର ଭିତରକେ ଉଜନିଆ ଗାଡ଼ି ଆନବାର୍ ଲାଗି ନିର୍ଦ୍ଦେଶନାମା ଜାରି କରିଛେ ସତ୍, ହେଲେ ସେଟା କେତେ ମାନୁଛନ୍ ସହରର ଟ୍ରାଫିକ୍ ସମସ୍ୟା ଦେଖଲେ ସଫା ଜନା ପଡୁଛେ। ଆର ଆଡ଼େ ଜିଲ୍ଲା ପ୍ରଶାସନ ଇ ନେଇକରି କେନ୍ସି ପ୍ରତିକ୍ରିୟା ରଖି ନାଇଁ ଥିବାର ବେଲକେ ଟ୍ରାଫିକ୍ ସମସ୍ୟା ସୁଧରାବାର୍ ଲାଗି ଚେଷ୍ଟା ଚାଲିଛେ ବୋଲି କହିଛନ୍ ଟିଟଲାଗଡ଼ର ଏସଡିପିଓ। ଦେଖୁଛନ୍ ତ ଆଜ୍ଞା, ଟିଟଲାଗଡ଼ ଟ୍ରାଫିକ୍ ସମସ୍ୟା ବହୁତ ଏକଦମ ଖରାପ ଅଛେ। ଦିନୁ ଦିନୁ ଜନସଂଖ୍ୟା ବଢ଼ୁଛେ, କିନ୍ତୁ ସେ ଭଳିଆ ଟ୍ରାଫିକ୍‌ର କୌଣସି ପ୍ରକାର ସୁବିଧା ନାଇଁନ। ପ୍ରଶାସନ କହୁଛେ ଯେ ଟ୍ରାଫିକ୍ ସମସ୍ୟା ଆମେ ଦୂର କରମୁ ବୋଲିକରି ଚେଷ୍ଟା କରୁଛେ, କିନ୍ତୁ ନାଇଁନ। ଏବେ ରିସେଣ୍ଟ ସବ୍ କଲେକ୍ଟର ଗୋଟେ ନୋଟିସଟେ ଦେଇଥିଲେ ଯେ ଆମର ଇନେ ହେଭି ଭେହିକିଲ୍ ଆରୁ ଇ ଭିତରେ ନାଇଁ ଯାଏ ବୋଲିକରି, କିନ୍ତୁ ସେଟା ଟୋଟାଲ ଲୋକ ନାଇଁ ମାନବାର୍। ବର୍ତ୍ତମାନ ବି 10 ଚକିଆ, 6 ଚକିଆ ଗାଡ଼ି ଖୁଲମ ଖୁଲା ରାସ୍ତାରେ ଯାଉଛେ, ପ୍ରଶାସନ ସେନ ଲାଗି କୌଣସି ରୋକ ନାଇଁ ଲଗାବାର୍। ବର୍ତ୍ତମାନ ଟିଟଲାଗଡ଼ର ଜନସଂଖ୍ୟା ଆଉ ଏକ୍ସଟେନସନ୍ ଅଫ୍ ମାର୍କେଟ୍ସ, ସପ୍ସ, ତାକୁ ଦେଖିବାକୁ ଗଲେ ସ୍ପେସ୍ ଯେତିକି ସେତିକି ରହିଛି, କିନ୍ତୁ ଏଗୁଡ଼ାକ କଞ୍ଜେସନ୍ ବଢ଼ୁଛି, ସେଥିଲାଗି ଦୁର୍ଘଟଣାର ସାମ୍ନା ହେବାକୁ ପଡ଼ୁଛି। ଟ୍ରାଫିକ୍ କଞ୍ଜେସନ୍ଟାକୁ ଆଭଏଡ଼ କରିବା ପାଇଁ ହେଭି ଭେହିକଲ୍ସର ମୁଭମେଣ୍ଟ ଥ୍ରୁ ଆଉଟ୍ ଦି ଡେ ଆମେ ମନା କରିଛୁ। ଆଉ ସକାଳ 8 ପୂର୍ବରୁ ଏବଂ ରାତି 10 ପରେ, ଏଇ ପିରିୟଡ଼ ଭିତରେ ହିଁ ସେମାନେ ମୁଭମେଣ୍ଟ କରିବେ। ଟିଟଲାଗଡ଼ନୁ ମାନସ ମହାନ୍ତିଙ୍କ ରିପୋର୍ଟ, ଓଟିଭି। ମେଗା ଉଠା ଜଳସେଚନ ପ୍ରକଳ୍ପ ନେ ପ୍ରଶାସନର ପାତର ଅନ୍ତର। ଗଲା 3 ବରଷ ସୁତରୁ ଭିଲ୍ ଚାଷ ଲାଗି ପାଏନ୍ ନାଇଁ ପାଇକରି ବଡ଼ା ଗୁଲଗୁଲା ହେଉଛନ୍ ଚାଷୀ। ଚାଷୀମାନକୁ ସୁବିଧା ନେ ପାଏନ୍ ଦେବାର୍ ଲାଗି ବୌଦ୍ଧ ଜିଲ୍ଲା ଅଲାପାଲି ପଞ୍ଚାୟତ ନେ ମେଗା ଉଠା ଜଳସେଚନ ପ୍ରକଳ୍ପ କାର୍ଯ୍ୟକାରୀ ହେଇଛେ। ହେଲେ କାର୍ଯ୍ୟକ୍ରମ ମୂଲ ହେଲା ଦିନୁ କାହାରି ଦେଖା ନାଇଁ। ବାରମ୍ବାର ଅଭିଯୋଗ ଉତାରୁ ଭିଲ୍ କେନ୍ସି ଲାଭ ନାଇଁ ମିଲବାର୍ ବୋଲି ଅଭିଯୋଗ ଆନିଛନ୍ ଚାଷୀ। ଆର ଆଡ଼େ ହିଲୁଙ୍ଗ ଗାଁ ଦେଇକରି ପ୍ରକଳ୍ପ ଯାଉଥିବାନୁ ଏ ଗାଁକେ ଲିଷ୍ଟନୁ କଟା ହେଇଛେ। ଏନ୍ତା ପାତର ଅନ୍ତରକେ ନେଇକରି ହିଲୁଙ୍ଗ ଗାଁର ଚାଷୀଙ୍କର ଭିତରେ ଅସନ୍ତୋଷ ଦେଖା ଦେଇଛେ। ଏନ୍ତାଥି ଚାଷୀ କେବେ ପାଏନ୍ ଟିକେ ପାଏବେ ସେ ନେଇକରି ଚିନ୍ତାନେ ରହିଛନ୍। ସିଆଡ଼େ ପ୍ରକଳ୍ପ କାମ ଜଲଦି ସରବା ବୋଲି କହିଛନ୍ ବୌଦ୍ଧ କଲେକ୍ଟର। କିଛି ତ ନାଇଁ କଲେ, ତାର ଉପରେ ଷ୍ଟେପ୍ ନାଇଁ ନେଲେ ଆଉ କାଣା? ଆମେ ତାର ମାନେ ପାଖରେ ଥାଇକିରି ଆମେ ପାଣି ନାଇଁ ପାରବା, ଅଥଚ 15 କିଲୋମିଟର ଦୂରକେ ଯିବା ପ୍ରୋଜେକ୍ଟର ପାଣି। ଆମେ ଏଇଟା ଯଦି କିଛି ଯଦି ଗଭର୍ଣ୍ଣମେଣ୍ଟ ଷ୍ଟେପ୍ ନାଇଁ ନେଉଛେ, ତାମାନେ ଆମେ ପ୍ରୋଜେକ୍ଟଟାକେ ମାନେ ପୁରା ସମସ୍ତେ ମିଶିକିରି, ଦୁଇ ଚାରି ଖଣ୍ଡ ଗାଁ ମିଶିକିରି ବନ୍ଦ କରିଦିଆଯିବା। ଆର୍ ପ୍ରଶାସନକେ ପୁରା ଅଚଳ କରିଦିଆଯିବା। ଆର୍ ମରୁଡ଼ି ହେବା, ପ୍ରତ୍ୟେକ ବର୍ଷ ମରୁଡ଼ି ହଉଛେ, ଲାଷ୍ଟ ବୁଲ ପାଣି ଆମେ ନାଇଁ ପାଇବା କେନାଲ। ଆର୍ ଇରିଗେସନ୍ ଅଫିସ୍ ଗଲା ଯାଇଥିଲୁ, ଇରିଗେସନ୍ ଅଫିସ୍ ବାଲା ଆସିକି ଇନକ୍ୱାରି କରିକି ଯାଇଛେ। ଏଡ଼େ ବଡ଼ ପ୍ରୋଜେକ୍ଟ ହଉଛେ, ଆମେ ପାଣି ନାଇଁ ପାଇବା, ଅଥଚ 15 କିଲୋମିଟର ଆଗକୁ ପାଣି ଯାଉଛେ। ପାଣି ଯେତିକି ଯିବା କଥା ସେତିକି ଯାଉଛି ବୋଲି ତାଙ୍କର ମାନେ କାଗଜପତ୍ରରେ ଅଛି। ପ୍ରାକ୍ଟିକାଲି ଯାଉଛି କି ନାହିଁ, ମୁଁ ତାଙ୍କୁ ଇନକ୍ୱାରି କରିକି ରିପୋର୍ଟ ଦେବା ପାଇଁ ଏକ୍ଜିକ୍ୟୁଟିଭ୍‌ଙ୍କୁ କହିଥିଲି। ରିପୋର୍ଟ ଆସିଲା ପରେ ନେକ୍ସଟ ତା ଉପରେ ଷ୍ଟେପ୍ ନିଆହେବ। ଆଉ ଯେଉଁ ମେଗାଲିଫ୍ଟ କଥା କହିଲେ, ମେଗାଲିଫ୍ଟର କାମ ଟିକେ ଯେଉଁ ଲକଡାଉନ୍ ଆଉ ଆମର କୋଭିଡ଼ ପାଇଁ କାମ ସ୍ଲୋ ହୋଇଯାଇଥିଲା। ସେ କାମ ଏବେ ପୁଣି ପିକଅପ୍ ନେବ ଏବଂ ତା ଇଞ୍ଜିନିୟର ସାଙ୍ଗେ କଥା ହେଇଛି, ସେ କାମ ଯେତେ ଶୀଘ୍ର ପାରିବେ। ରେଢ଼ାଖୋଲ ଏନ୍ଏସି ନେ ମାଇକ୍ରୋ କମ୍ପୋଷ୍ଟ ସେଣ୍ଟର ଉଦ୍ଘାଟନ କଲେ ରେଢ଼ାଖୋଲ ଏମଏଲଏ ରୋହିତ ପୂଜାରୀ। ଫି ଦିନ ବାହାରୁଥିବାର ମଇଲା କଚଡ଼ା ନୁ ପ୍ରାକୃତିକ ଉପାୟ ନେ କେନ୍ତା ଜୈବିକ ସାର ବନାବାର ଗୁଟେ ଚେଷ୍ଟା କରାହେବା, ସେ ନେଇକରି ଇ ରେଢ଼ାଖୋଲ ଏନ୍ଏସି ଏନ୍ତା ଗୁଟେ କେନ୍ଦ୍ର ଖୁଲିଛନ୍। ଇ ଦାୟିତ୍ୱ ଶ୍ରାବଣୀ ସ୍ୱୟଂ ସହାୟକ ଗ୍ରୁପକେ ଦିଆହେଇଛେ। ଆରୁ ଆଡ଼େ କମ୍ ଖର୍ଚ୍ଚା ନେ ସମକୁ ସାର ଦିଆଯିବା ବୋଲି କହିଛନ୍ ଏସଏଚଜି ସଭ୍ୟାମାନେ। ଡମ୍ପ ସାଇଟ୍ ନୁ ବାହାରୁଥିବାର ଉଦା ଆର୍ ସୁଖା ମଇଲାକେ ପ୍ରୋସେସିଂ କରି ଜୈବିକ ସାର ବନା ଯାଉଛେ। ଆଗକେ ସମ୍ବଲପୁର ଜିଲ୍ଲାର ଭିନ୍ ଭିନ୍ ଜାଗାନେ ଇ ସାର ପଠାବାର ଯୋଜନା ରହିଛେ ବୋଲି ଏମଏଲଏ ରୋହିତ ପୂଜାରୀ କହିଛନ୍। ଖାଲି ବିଶେଷ ଭାବରେ ଅନୁରୋଧ ଆମର ରେଢ଼ାଖୋଲବାସୀଙ୍କୁ, ଖାଲି ଆମ ଏନ୍ଏସି ନାହିଁ, ଏହା ସହିତ ଆମର ଯେଉଁ ଗ୍ରାମାଞ୍ଚଳରେ ବି ରହିଛନ୍ତି, ସେମାନେ ବି ତାଙ୍କର ଏଇଠି ଠିକ୍ ଭାବରେ ଘରେ ତାକୁ ସର୍ଟିଂ କରିକି, ଆମର ମାନେ ଗୋଟେ ଅଛି ଓଦା ୱେଷ୍ଟ ଆଉ ଗୋଟେ ଅଛି ଡ୍ରାଏ ୱେଷ୍ଟ, ଏ ଦୁଇଟାକୁ ଠିକରେ ତାକୁ ଘରେ ହିଁ ସେଥିରେ ସଚେତନତା ପ୍ରସ୍ତୁତ କରାଯାଉ, ଯେମିତି ସେମାନେ ଘରୁ ଠିକରେ ପଠେଇବେ। ଠିକରେ ଘରୁ ପଠେଇଲେ ହିଁ ଏଇଟା, ଏ କାର୍ଯ୍ୟକ୍ରମଟା ସଫଳ ହେଇପାରିବ। ସବୁଆଡ଼ୁ ଯେଉଁ ଜୋଗଡ଼ା କଚଡ଼ା ସବୁ ଆସିବ, ଏଠି ରହିବ। ସବୁ ଓଦା, ଶୁଖିଲା, ତାକୁ ବଛା ବଛି ହେବ। ଏଠି କମ୍ପୋଷ୍ଟ ରହିବ, ଶୁଖା ହେବ, ପୁଣି ତାକୁ ସାର ବନା ହେବ। ବନା ହେଇକି 1 କିଲୋ ସାରରେ 5 କିଲୋ ବାଲି ମିଶିବ। ସମସ୍ତେ ଅଧିକ ସାର ଲାଗୁଛି, ଏଇଟା କମ୍ ସାର ଲାଗିବ, ଦାମ କମ୍ ଅଛି। ରାଜ୍ୟ ସରକାରଙ୍କ ତରଫରୁ ଆମର ପ୍ରତ୍ୟେକ ଏନ୍ଏସିରୁ ଯେଉଁ ଘରମାନଙ୍କରୁ ଯେଉଁ ମଇଳା ବାହାରୁଥିଲା, ଘରମାନଙ୍କରୁ ସାଧାରଣତଃ ଦୁଇ ପ୍ରକାର ମଇଳା ବାହାରେ, ବହୁତ ପ୍ରକାର ମଇଳା ବାହାରେ, ତାକୁ ଆମେ ଦୁଇ ପ୍ରକାରରେ ନେଇଛୁ, ଗୋଟେ ଓଦା, ଗୋଟେ ଶୁଖିଲା। ଓଦା କୋଉଟା? ଯେଉଁଗୁଡ଼ାକ ମାଟିରେ ବହୁତ ଶୀଘ୍ର ମିଶିଯିବ, ତାକୁ ନେଇଛୁ ଓଦା ଆକାରରେ। ଯେଉଁଗୁଡ଼ାକ ମାଟିରେ ମିଶିବା ପାଇଁ ବହୁତ ସମୟ ନେଉଛି, ତାକୁ ନେଇଛୁ ଶୁଖିଲା ଆକାରରେ। ପ୍ଲାନ୍ ଆମର ଅଛି, ଆମର ମାର୍କେଟ ଏରିଆରେ ଗୋଟେ ଆମେ ମୋ ଖତର ଗୋଟେ ବ୍ରାଣ୍ଡ କରି ଗୋଟେ ଆମେ ଷ୍ଟଲ୍ଟେ କରିବୁ। ସେଠି ଏସ୍ଏଚଜି ମା ମାନେ ସେ ଜିନିଷକୁ ସୁବର୍ଣ୍ଣପୁର ଜିଲ୍ଲା ଭୁଲିଆ ମାନେ ମେହେର ସମ୍ପ୍ରଦାୟ ଲୁକେ ନିଆରା ଢଙ୍ଗେ ମାନିଥାଏସନ୍ ଦିଆଲି ତିହାରକେ। ମଙ୍ଗଲା ସାଲନେ ବିଶ୍ୱକର୍ମାକେ ପୂଜା କରବାର ସାଙ୍ଗେ ଘରେ ଲକ୍ଷ୍ମୀ ଆର୍ ଦୁଆରେ ବେଲବୁଡ଼ା ହେଲେ କି ପିତୃପୁରୁଷକୁ ପୂଜା କରିଥାଏସନ୍। ଆର୍ ଶେଷେ ପୁରା କୁଟୁମ୍ ମିଶି ମନେଇଥାଏସନ୍ ଦିଆଲି ତିହାର। ପାରମ୍ପରିକ ପିଠାର ଦୀପ ଆର୍ ଆଖୁ ଖଣ ସାଙ୍ଗେ ଗାଁ ଡାଁଡ଼େ ବାହାରେ ଗୁଟେ ନିଆରା ଶୋଭାଯାତ୍ରା କରସନ୍ ଭୁଲିଆ ସମ୍ପ୍ରଦାୟ ଲୁକେ। ନୂଆ ଚାଉଲନେ ବନେଇ ହେସି ପିଠା ମିଠା କରି କେତେ କାଣା। ଖାଲି ସେତ୍କି ନାଇଁ ସେ, ଘର୍ ବାଟେ ଆଖୁ ଦଣ୍ଡନେ ସଜା ଯାଏସି ଦୀପ ଦଣ୍ଡ। ଛୁଆନୁ ବୁଢ଼ା ସଭେ ମିଶି ଶୋଭାଯାତ୍ରା କରିଥାଏସନ୍। ନିଜର୍ ଭାଷା ଥି ଗାଁ ଡାଁଡ଼େ ଗୀତ୍ ଆର୍ ପାଲିଆ କରସନ୍। ବିନା ଫୁଟକା ଥି ପାରମ୍ପରିକ ଦୀପ ଶୋଭାଯାତ୍ରାନେ ମନା ହେସି ଦିଆଲି ତିହାର। ଫାଷ୍ଟ ଆମର୍ ପରମ୍ପରା ଆମର୍ ହଉଛେ ହସ୍ତତନ୍ତ। ଆମେ କାଁ କରସୁଁ, ମଙ୍ଗା ପୂଜା କରସୁଁ। ମଙ୍ଗାର ଯେତ୍କି ଅଛେ ସବୁ ବନ୍ଧୁ ଧୁଇ ଧୁଆକି, ନଈରୁ ବନ୍ଧୁ ଧୁଇ ଧୁଆକି ଆନସୁଁ, ଶୁଖେଇ ଦେସୁଁ। ତାପଛେ ଚନ୍ଦନ, ସିନ୍ଦୁର, ଫୁଲ ଦୁବ ଦେଇକି ତାକେ ମାଳା, ଆମ୍ ପତର୍ ଦେଇକି ସେଟାକେ ପୂଜା କରସୁଁ। ପୂଜା କରି ସାଇଲା ପରେ ଆମେ କୁସାରୀ ଧରିକିରି ଭଟାକେ ବାହାରସୁଁ। ବେଲେ ଆମେ ଏଇ ଦିନକୁ ଅପେକ୍ଷା କରି ରହିଛୁଁ, ଦୀପାବଳି ଦିନକୁ। ସେଦିନ ହେଲେ ଆମର୍ ମନର୍ ବହୁତ ଖୁସି, ଆନନ୍ଦ, ଆହ ଲହରୀ ଛୁଟି ଯାଉଛେ। ସକାଲୁ ଆମର୍ ସରଞ୍ଜାମ ଗୁଡ଼ାକ, କୌଳିକ ବୃତ୍ତି ଯେନ୍ ଆମର୍ ହସ୍ତତନ୍ତର ସବୁ ଧୁଆ ଧୁଇ କରିକି ଗୁଆ ଘିଅ, ଫୁଲ ଚନ୍ଦନ ମଖେଇକି ପୂଜା କରୁଛୁଁ। ଆରୁ ସନ୍ଧ୍ୟା ସମୟରେ ଆମେ ସବୁ କୁସେର୍ ଖଣ୍ଡେ ଖଣ୍ଡେ ଧରିକି ଦୀପ ମାନେ ଲଗେଇ ଆମର୍ ଇଷ୍ଟ ପିତୃ ପିତାମାନଙ୍କୁ ସମର୍ପଣ କରୁ। ଇହାଦେ ଆର୍ କିଛି ଖବର ଦେଖମା ଅଲପ ଥି। ପରିବାର ନିୟନ୍ତ୍ରଣ ଲାଗି ସରକାରଙ୍କର ଗ୍ରୀନ୍ କାର୍ଡ ଯୋଜନାନେ ପାତର ଅନ୍ତର ଦେଖବାର୍କେ ମିଲିଛେ। ଇ ଆଧାରନେ 2012 ନୁ ପ୍ରକୃତ ହିତାଧିକାରୀଙ୍କୁ ଜମି ପଟ୍ଟା ନାଇଁ ମିଲି ପାରବାର୍। ଇ ବାବଦେ ଓଡ଼ିଶା ସବୁଜ ପତ୍ରିକା ମହିଳା ମହାସଂଘ କଳାହାଣ୍ଡି ଜିଲ୍ଲା ପ୍ରଶାସନ ପାସେ ଦାବି ପତ୍ର ରଖିଛନ୍। ସୁବର୍ଣ୍ଣପୁର ଜିଲ୍ଲା ଉନ୍ନୟନ କାମର ସ୍ଥିତି ଜାନବାର୍ ଲାଗି ଜିଲ୍ଲାସ୍ତରୀୟ ମିଟିଂ ଦିଶା ଅନୁଷ୍ଠିତ ହେଇଯାଇଛେ। ମିଟିଂନେ କଲେକ୍ଟର ମନୀଷା ବାନାର୍ଜୀ ଯୋଗ ଦେଇକି 43ଟା ଜନକଲ୍ୟାଣକାରୀ ଯୋଜନାର ଅନୁଦାନ ବ୍ୟୟ ଆର୍ କାର୍ଯ୍ୟର ସ୍ଥିତି ଉପରେ କଥା ହେଇଛନ୍। ଝାରସୁଗୁଡ଼ା ପୌରପାଲିକାର 24ଟା ୱାର୍ଡର ଭିନ୍ ଭିନ୍ ସମସ୍ୟାକେ ନେଇ ବିଜେପି ତରଫୁ 14 ଦଫା ଦାବିପତର ପୌରପାଲିକାକେ ଦିଆଯାଇଛେ। ଆଏବାର 30 ଦିନ ଭିତରେ ଦାବି ପୂରା ନା ହେଲେ ପୌରପାଲିକାକେ ବନ୍ଦ କରାଯିବା ବୋଲି ଧମକ ଦେଇଛନ୍। ବୌଦ୍ଧ ଜିଲ୍ଲାର କସ୍ତୁରବା ଗାନ୍ଧୀ ଆବାସିକ ସ୍କୁଲନୁ ମାଷ୍ଟରମାନକୁ ଚାକିରିନୁ ବାହାର କରାଯାଇଛେ। ଗଲା 1.5 ବରଷ ହେଲାନ ରାଜ୍ୟ ସରକାର ପୁଅ ପିଲା ମାଷ୍ଟରମାନକୁ ବାହାର କରି ଚାଲିଛନ୍। ଇତାର ବାଦ ବୌଦ୍ଧ ଜିଲ୍ଲାର 560 ପୁରୁଷ ଆର୍ ମହିଳା ମାଷ୍ଟରମାନକୁ ଭିଲ୍ ଗଣଶିକ୍ଷା ବିଭାଗ ବାହାର କରି ସାରଲେନ। ଇ ବାବଦେ ମାଷ୍ଟରମାନେ କଲେକ୍ଟରଙ୍କର ତରଫୁ ଗଣଶିକ୍ଷା ସଚିବଙ୍କୁ ଗୁଟେ ଚିଠି ଲେଖିଛନ୍। ସୁବର୍ଣ୍ଣପୁର ଜିଲ୍ଲା ଏସ୍ ରାମପୁର ତହସିଲନେ ଅନଶନ ଧାରଣା ଦେଲେ ଐଲାସରୀ ଗାଁର ଭୂମିହୀନ ଲୋକ୍। ଗଲା 30 ବରଷ ହେଲା ଐଲାସରୀ ଗାଁର ସରକାରୀ ଜମି ଭୂମିହୀନକୁ ନାଇଁ ମିଲବାର। ବାରମ୍ବାର ଆରଆଇ, ତହସିଲଦାର ଆର୍ କଲେକ୍ଟରଙ୍କୁ ଜନାଲା ବାଦ ଭିଲ୍ ପ୍ରଶାସନ କେନ୍ସି କାର୍ଯ୍ୟାନୁଷ୍ଠାନ ନାଇଁ ନେବାର, ଯେନ୍ଥିର୍ ଲାଗି 20 ଭୂମିହୀନ ତହସିଲ ଅଫିସନେ ଧାରଣା ଦେଇଛନ୍। ଜନସଂଖ୍ୟା ନିୟନ୍ତ୍ରଣ ଲାଗି ସମ୍ବଲପୁରନେ ଶପଥ ପାଠ କାର୍ଯ୍ୟକ୍ରମ ଅନୁଷ୍ଠିତ ହେଇଛେ। ଶହୀଦ ଛକନେ ଜନସଂଖ୍ୟା ଫାଉଣ୍ଡେସନର ଜିଲ୍ଲା ଶାଖା ସଭାପତି ଖଗେଶ୍ୱର ବେହେରା କାର୍ଯ୍ୟକ୍ରମକେ ମୂଲ କରିଥିଲେ। ଜନସଂଖ୍ୟା ନିୟନ୍ତ୍ରଣ ଲାଗି କଡ଼ା ଆଇନ ଆନବାର ଉପରେ ସଭେ କଥା ହେଇଛନ୍। ଜନସଂଖ୍ୟା ସମାଧାନ ଫାଉଣ୍ଡେସନ ତରଫୁ ପ୍ରତିଜ୍ଞା ଦିବସ ପାଲନ ହେଇଛେ। ଦେଶେ କଡ଼ା ଜନସଂଖ୍ୟା ନିୟନ୍ତ୍ରଣ ଲାଗୁ କରବାରକେ ନୂଆପଡ଼ା ଜିଲ୍ଲା କୋମନାନେ ପ୍ରତିଜ୍ଞା ଦିବସ ପାଲନ ହେଇଛେ। ଝାରସୁଗୁଡ଼ା ଜିଲ୍ଲା କ୍ରୀଡ଼ା ସଂସଦର ସରକାରୀ ଅଫିସର ଶିଳାନ୍ୟାସ କରିଛନ୍ ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସ ଆର୍ ଏମ୍ପି ସୁରେଶ ପୂଜାରୀ। ହଂସାମୁରା କଟାପାଲି ସ୍ପୋର୍ଟସ କମ୍ପ୍ଲେକ୍ସର କାମ ଜଲଦି ମୂଲ ହେବା, ଇତାର ସାଙ୍ଗେ ଚାରଟା ଷ୍ଟାଡିୟମ, ଚାରଟା ବସଷ୍ଟାଣ୍ଡ ଭିଲ୍ ବନା ହେବା ବୋଲି ମିଟିଂନେ ସ୍ୱାସ୍ଥ୍ୟମନ୍ତ୍ରୀ କହିଛନ୍। କଣ୍ଟାବାଞ୍ଜି ତୁରେକେଲା ବ୍ଲକର ଆଠଟା ଗାଁର 133 ଜଣ ପ୍ରକୃତ ହିତାଧିକାରୀଙ୍କୁ ଜମି ପଟ୍ଟା ଦିଆଯାଇଛେ। 2006 ଆର୍ ସଂଶୋଧିତ ନିୟମ 2012 ହିସାବେ ଅନୁସୂଚିତ ଜନଜାତି ଆର୍ ଭୂମିହୀନ ପ୍ରକୃତ ଆଦିବାସୀଙ୍କୁ ଜମି ପଟ୍ଟା ବାଣ୍ଟିଛନ୍ କଣ୍ଟାବାଞ୍ଜି ଏମ୍ଏଲ୍ଏ ସନ୍ତୋଷ ସିଂ ସାଲୁଜା। ଇହାଦେ ଜମି ପଟ୍ଟା ପାଇଲା ବାଦ ସଭେ ଜଙ୍ଗଲ ଭିତରେ ରହିକରି ନିଜର କୌଲିକ କାମ କରିପାରବେ। ଦିଆଲି ତିହାର ଥି ଭିଲ୍ ନୂଆପଡ଼ା ଜିଲ୍ଲା ଫରମୁଣ୍ଡା ଗାଁର କୁମ୍ଭାରମାନକର ମନ୍ ଉସତ୍ ନାଇଁ। ଇଥର କୋଭିଡ ଲାଗି ଫି ବଛର ମେତାର ମାଟିର ସାମାନ ଘିନା ବିକା ନାଇଁ ହେଇ, ଆର ଆଡ଼େ ପ୍ରଶାସନ ଭିଲ୍ କେନ୍ସି ସାହାଯ୍ୟ ନାଇଁ କରବାର। ଏନ୍ତା ଥି କୁଟୁମ୍ ପୁଷବାର ଚିନ୍ତାନେ କୁମ୍ଭାର। ସମୟ ହେଇଛେ, ଫି ଦିନକେ ଆଜ୍ ଲାଗି ଇନ ରଖମା। ଜୁହାର।